ଏଟା ଡବଲ ସପ୍ତାରେ ଅଛେ, 3000 ଟଙ୍କା ପଡବା। ଆଚ୍ଛା, ତାରପରେ ଦେଖୁନ୍, ସବୁ କ୍ୱାଲିଟି ବାଲା ନାଇଁ? ଏଟା ହଁ, ଏଟା ସିଙ୍ଗଲ ସପ୍ତାରେ ଅଛେ, ଡବଲ ମାଛ ଧଡ଼ି ଅଛେ। ଏଟା 2600 ପଡବା। 2600 ଟଙ୍କା। ଏଟା ବି 3000 ପଡବା, ଡବଲ। 3000। ଦେଖୁନ୍, କ୍ୟାଟଲଗ ସବୁ ଆପଣମାନେ ଦେଖୁନ୍। ଏଟା? ଏଟା ବି 3000 ପଡବା। 3000 ଟଙ୍କା। ଦେଖୁନ୍, ହେଭି ହେଭି କଲେକ୍ସନ, ସବୁ ସିଲ୍କ ଧଡ଼ି, ଡବଲ ଧଡ଼ି, ମାଛ ଧଡ଼ି ଯାଉଛେ। ଏଟା 2600 ପଡବା। 2600 ଟଙ୍କା ପଡବା। ଦେଖୁନ୍ ଭେରାଇଟି। ପେଚୱାର୍କ ଶାଢ଼ୀ ବହୁତ ଡିମାଣ୍ଡ ଅଛେ। ଏଟା 3000 ପଡବା। 3000 ଟଙ୍କା, ହେଭି ହେଭି ବାଲା କଲେକ୍ସନ। ଦେଖୁନ୍ ଏଟା। 2600। 2600। ଆଚ୍ଛା, କ୍ୟାଟଲଗରେ ଯେନ୍ତା ଅଛେ ପୁରା ଡିଟୋ ହେନ୍ତି ଆସବା? ପୁରା ହେଇ କଲର ଆସବା, ହେଇ ଡିଜାଇନ ଆସବା, ସବୁ ସେମ୍ ଆସବା। ଆଚ୍ଛା, ଠିକ୍। ନେକ୍ସଟ ଦେଖମା। ଏଟା ଗୁଟେ ବଢ଼ିଆ ହେଇଛେ। ଏଟା 3000। 3000 ଟଙ୍କା। କ୍ୟାଟଲଗ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ। ଏଟା 2600। 2600 ଟଙ୍କା। ଆର୍ ଏଟା ଗୁଟେ ଦେଖୁନ୍, ଏଟା ବି ପଡବା 2600 ଟଙ୍କା। ଦେଖୁନ୍ କଲେକ୍ସନ। ଓ ଭାଇ, ଦେଖୁନ୍। ନାନୀ, ସତେ ଏଟା କଟନ ପାଟ ତ? କଟନ ପାଟ। କଟନ ପାଟ ହେ। ଆଚ୍ଛା, ଆଚ୍ଛା। ଗ୍ଲେଜ୍ ଆସୁଛେ। ବାପରେ, ସୂର୍ଯ୍ୟ କିରଣ ବି ଶର୍ମି ଯିବା। ଦେଖୁନ୍, ଶାଢ଼ୀ ଯେନ୍ କିସମେ ଚକଚକ ହଉଛେ। ବହୁତ ଲାଇଟିଂ ହଉଛେ ନାଇଁ? ତ ମୁଇଁ ଆପଣମାନଙ୍କୁ ଦଶହରା ସ୍ପେଶାଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖାବାର ଲାଗି ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାକେ ପହଞ୍ଚି ଯାଇଛେ, ଯେନ୍ଟା କି ପୁରାପୁରି ଫେମସ ହେଇଯାଇଛେ। ଆଉ ବର୍ତ୍ତମାନ ମୁଇଁ ଅଛେ ସରସ୍ୱତୀ ନାନୀଙ୍କର ଘରେ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆସୁନ୍ ଭେଟଘାଟ ହେଇଯିମା। ନାନୀ, ଜୁହାର। ବେଲେ ଆଜି କେନ୍ତା କଲେକ୍ସନର ରେଞ୍ଜ କେତେରୁ କେତେ ଭିତରେ ଆସବା? ଆଜି ସେଇ 1800ରୁ ନେଇକିନା 9500 ତକ୍ ଅଛି। ଅଛେ ନାଇଁ? ପହେଲା କଲେକ୍ସନ କେନ୍ଟା ବାହାରିବା? ପହେଲା ସାନ ଶାଢ଼ୀ ନୁ। ଚଲୋ, ଠିକ୍ ହେ। ଗଲା ଥର ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆନିଥିଲେ, ଇ ଥର ଦେଖମା କେନ୍ତା କଲେକ୍ସନ ଆସିଛେ। ଦେଖୁନ୍। ଆଚ୍ଛା, ତ ଇଟା 1700 କି 1800? ଇଟା 1800। 1800 ରହେବା ନାଇଁ? ବଡି ସାଇଡ୍ ଦେଖେଇଦେବେ। ଦେଖୁନ୍, 1800 ରେଞ୍ଜ ରହେବା। ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା? ତ ଆଜି ଉଞ୍ଚା ଦାମ ତକ୍ ଦେଖମା ନାଇଁ? ହଁ। ଦେଖୁନ୍, ଇଟା ବି ସେଇ ସମାନ ଦାମ। ହଁ, ସମାନ ଦାମ। ଦେଖୁନ୍, ତ ଆପଣମାନଙ୍କୁ ପୁରା ଉଞ୍ଚା ଦାମ ତକ୍ ଆଜି କଲେକ୍ସନ ମାନେ ଦେଖବାକେ ମିଲବା। ଇଟା ହେଇ ସମାନ ଦାମ ଅଛେ। ଦେଖୁନ୍, କଲର ଖାଲି ଅଲଗ ରହୁଛେ। ଠିକ୍, ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଇଥି କେନ୍ତା କାମ ହେଇଛେ ଦେଖି ପାରୁଛନ୍। ଦିଲ୍ ଡିଜାଇନ ରହୁଛେ, ଟେରାକୋଟା ଡିଜାଇନ ରହୁଛେ। ଇଟା ତାର ମୁହଁ ସାଇଡ୍ ନାଇଁ, ଆଞ୍ଚଲ ସାଇଡ୍। ଠିକ୍। ଆଉ ଇ ତାର ବଡି ସାଇଡ୍ ଦେଖିଦେମା, ପୁରାପୁରି କ୍ଲିୟର ଦାମ କରବେ। ଇଟା ମାତ୍ର 2000 ପଡବା। ତ ଆମକୁ ଇଟା ଫାଇନାଲ 2000 ଟଙ୍କା ପଡ଼ିଯିବା। ହଁ, 2000। ଚଲୋ, ଠିକ୍। ତ ସବୁ କିଛି ଆପଣମାନେ କ୍ଲିୟର ଭାବେ ଦେଖି ପାରୁଛନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇତାର କାମ ଦେଖୁନ୍, ଆପଣମାନଙ୍କୁ ମିଲନ ସପ୍ତାରେ କାମ ମିଲୁଛେ। ଆର୍ ଦେଖୁନ୍, ଏନ୍ତା ବକ୍ସ ଡିଜାଇନ ରହୁଛେ, ଇଟା ଗୁଟେ ଚକ୍ର ବାଗି ଡିଜାଇନ ରହୁଛେ, ଇଟା ମୟୂରୀ ଡିଜାଇନ ରହୁଛେ। ବଡି ସାଇଡ୍ ଦେଖିଲେ, ମୁହଁ ସାଇଡ୍ ଦେଖୁନ୍। ଇଟା କେତେ କହୁଛନ୍? ଇଟା 2300 ପଡବା। ଆଚ୍ଛା, 2300 ରେଞ୍ଜ ରହେବା। ଦେଖୁନ୍, ଇ ସବୁ ଦଶହରା ସ୍ପେଶାଲ କଲେକ୍ସନ ମାନେ ଆଏ। ତ ଦଶହରା ବି ଆଉ ବେଶୀ ଦିନ ନାଇଁ ନ, ପୁରା ପାଖକେ ପହଞ୍ଚି ଯାଇଛେ। ଆପଣମାନେ ଆସୁନ୍, ଇ ସବୁ ଘିନିକିରି ନେଇ ଯଉନ୍। ବଡି ସାଇଡ୍ ଦେଖାବେ। ତ ତାର ବାଦେ ବିହାଘରିଆ ଲଗନ ମାନେ ବି ଷ୍ଟାର୍ଟ ହେଇଯିବା, ଆପଣମାନେ ଘିନି ପାରବେ ଇ ସବୁ ଭେରାଇଟି। ଇଟା କେତେ କହୁଛନ୍? ଇଟା ବି 2300 ପଡବା। ଦେଖୁନ୍, ଇ କଲେକ୍ସନ ଆପଣମାନଙ୍କୁ 2300 ଟଙ୍କା ପଡ଼ିଯିବା। ଆରେ ବାହ, ମେହେନ୍ଦି ଧଡ଼ି ଆସୁଛେ, ମୁହଁଟା ବି ମେହେନ୍ଦି ରହେବା ନା? ହଁ, ମେହେନ୍ଦି। ଦେଖୁନ୍, ବହୁତ ବଢ଼ିଆ ମ୍ୟାଚିଂ ହିସାବେ କାମ ହେଇଛେ। କାମ ସବୁ ଆପଣମାନେ ଗୁଟେ ଗୁଟେ ଦେଖୁନ୍, ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଆରେ ବାହ, ଦେଖୁନ୍ କେନ୍ତା ଡିଜାଇନ ହେଇଛେ। ଇତାର ବୁନେଇ ଆପଣମାନେ ଦେଖୁନ୍, ପୁରା ସଫା ରହୁଛେ ଆଉ ପୁରା ଟାଇଟ୍ ବୁନେଇ ହେ। ଆଚ୍ଛା, ଇଟା କେତେ ରହେବା ରେଟ୍? ଇଟା 2400 ପଡବା। 2400। ଆଚ୍ଛା, ସାନ ଶାଢ଼ୀ ବେଲେ କହୁଛନ୍, ସାନ ଶାଢ଼ୀ ବେଲେ କାଣା ସେଟା ଲମ୍ବା ଆସବା କି କେନ୍ତା? ପୁରା 12 ହାତ ଲମ୍ବା ଆସବା। ପୁରା ଗ୍ୟାରେଣ୍ଟି କେ ସାଥ? ପୁରା। ଆଚ୍ଛା, ଇତାର ଦାମ କହେଲେ କି କେନ୍ତା? ଇଟା କହେଲି, ଇଟା 2400 ପଡବା। ଆଚ୍ଛା, ଇଟା 2400 ରହେବା। ଠିକ୍। ଦେଖୁନ୍, ଗୁଟେ ନୂଆ ଡିଜାଇନରେ ଶାଢ଼ୀ ଦେଖୁନ୍। ଆଚ୍ଛା, ଇଟା ମୁହଁ ସାଇଡ୍ ପହଲା ଦେଖିଦେମା। ହଁ। ଠିକ୍, ବଡି ସାଇଡ୍ ଦେଖିଦେବେ। ଇଟା ଯେନ୍ ସେ ଗୁଟେ ଡିଜାଇନ ହେଇଛେ, ଇଟା ଗୁଟେ କାଣା ସପ୍ତା ମାନେ ଇଟା? ଇଟା ଏନ୍ତା ସପ୍ତା ପ୍ୟାଟର୍ନରେ ଅଛି। ଆଚ୍ଛା, ସପ୍ତା ପ୍ୟାଟର୍ନରେ ଅଛି। ଘର ହେଇକିନା ଟେରାକୋଟା ବି ଅଛି। ଆଚ୍ଛା, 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 ବହୁତ ବଢ଼ିଆ। ଫାଇନ୍ ଅଛି। ପୁରା ଫାଇନ୍ କଲେକ୍ସନ ନାଇଁ? ହଁ। ଦେଖୁନ୍, ଆଚ୍ଛା, ଇଟା କେତେ ତକ୍ ପଡ଼ିଯିବା? ଇଟା 2400 ପଡ଼ବା। 2400 ଟଙ୍କା। ପୁରା ସ୍ମୁଥଲି ହିସାବେ ଆପଣମାନେ ଦେଖୁନ୍, ପୁରା ଫିଲ୍ମ ସୁଟିଂ କଲା ଲେଖେନ୍ ଷ୍ଟାଇଲରେ ଆପଣମାନେ ଭିଡିଓ ଦେଖୁନ୍, ସବୁ କିଛି ପୁରାପୁରି କ୍ଲିୟର ହିସାବେ ଦେଖଉଛେଁ। ଆଚ୍ଛା, ଦେଖିଦେମା ଇତାର ବଡି ସାଇଡ୍। ଆର୍ ଦେଖୁନ୍, ସବୁ ଗ୍ୟାରେଣ୍ଟି କେ ସାଥ ଆପଣଙ୍କୁ 12 ହାତ ଲମ୍ବାରେ ମିଲବା ଶାଢ଼ୀ। ଆଚ୍ଛା, ଇଟା ଆମକୁ ପଡ଼ିଯିବା 2400। 2400 ଟଙ୍କା। ତ ନାନୀଙ୍କର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ଆପଣମାନଙ୍କୁ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, କଲିଂ ନମ୍ବର ଦିଆହେଇଛେ, ଆଉ ଆଡ୍ରେସ୍ ବି ଦିଆହେଇଛେ। ଆପଣମାନେ ଅନଲାଇନ୍ ଥି ମଗାବେ ତ ହ୍ୱାଟ୍ସଆପ୍ ନମ୍ବରରେ କଣ୍ଟାକ୍ଟ କରବେ, ଆର୍ ଘରକେ ଆସି ଘିନବାକେ ଚାହୁଁଛନ୍ ତ ଆଡ୍ରେସ୍ ବି ଦିଆହେଇଛେ। ଆଚ୍ଛା, ଇଟା ଆମକୁ ପଡ଼ିଯିବା 2400। 2400 ଟଙ୍କା। ଦେଖୁନ୍ କାମ, ଯାହା ଦେଖବେ ସବୁ ନୂଆ, ଯାହା ଦେଖବେ ସବ୍ ନୂଆ। ଦେଖୁନ୍ ଇ ଶାଢ଼ୀରେ କେନ୍ତା ବାନ୍ଧ ପଡ଼ିଛେ, ପୁରା ନୂଆ କଲେକ୍ସନ୍ ଏ। ଆଚ୍ଛା, ମୁହଁଟା ଆମେ ଦେଖିନେଲା, ବଡି ସାଇଡ୍ ଆପଣମାନେ ଦେଖୁନ୍। ତ ମାଫ କରବେ, ଇ ସବୁ ଗୁଟେ ଗୁଟେ ଶାଢ଼ୀକେ ପୁରା ଫାଡ଼ି ଫାଡ଼ି ଦେଖେଇ ନାଇଁ ହୁଏ, ଭିଡିଓ ବହୁତ ଲମ୍ବା ହେଇଯିବା। ଇଟା ଆମକୁ କେତେ ଲଗାବେ? ଇଟା ବି 2400 ପଡବା। 2400 ଟଙ୍କା। ତ ଦେଖୁନ୍, ସବୁ ଶାଢ଼ୀର ଫଟୋ ମାନେ ତ ନାନୀକୁ ପଠାବାଟା ଅସୁବିଧା ହେଇଯିବା, କାଣା କହୁଛ ନାନୀ? ହଁ। ତ ଭାବି ନଉନ୍, ଯଦି ଆପଣଙ୍କୁ ଇ ଶାଢ଼ୀଟା ଭଲ୍ ଲାଗୁଛେ, ତ ଇ ଶାଢ଼ୀର ଫୁଲ୍ ଫଟୋ ନାନୀକୁ ଆପଣମାନେ ମାଗି ପାରବେ ଆଉ ଆପଣଙ୍କୁ ମିଲବା ବି। ବାକି ଯଦି ଆପଣମାନେ ସବୁ ଫଟୋ ଯଦି କହେବେ, ତ ଫେର୍ ଆପଣମାନେ ରିପ୍ଲାଏ କରିଦେବେ, ନାନୀ ଘରେ ରିପ୍ଲାଏ ନାଇଁ ଦେବାର୍। ନାନୀ, ମୁଇଁ ଠିକ୍ କହୁଛେଁ କି ନାଇଁ? ଠିକ୍। ଦେଖୁନ୍, ଆଚ୍ଛା, ଇଟା ସ୍ୱସ୍ତିକ ଡିଜାଇନ ରହୁଛେ। ଦେଖୁନ୍, ଧଡ଼ି କାମ ଆର୍ ପୁରା ଦିହି ସାରା କାମ ଦେଖୁନ୍। ଆଚ୍ଛା, ଇଟା ଆମର ଲାଗି ପଡ଼ିଯିବା। ଇଟା ବି 2400 ପଡବା। ଦେଖୁନ୍, ମାତ୍ର 2400 ଟଙ୍କା ରହୁଛେ। ତ ନାନୀ, ସମସ୍ତଙ୍କର କଣ୍ଡିସନ କିଛି ଅଲଗ ଅଲଗ ରହୁଛେ। ଆପଣଙ୍କର ଏନ୍ତା କଣ୍ଡିସନ କିଛି ଚେଞ୍ଜେସ୍ ହେଲାନ ଆଗର ଅପେକ୍ଷା ଶିପିଂ ବାବଦରେ? ହଁ, ଇଟା ତ ଶିପିଂ ଲାଗବା। କେନ୍ତା ହିସାବେ, ଟିକେ ଭଲସେ ବୁଝଉନ୍ ଟିକେ। 3000 ଭିତରକେ ନେବେ ବେଲେ ଶିପିଂ ଚାର୍ଜ ଲାଗବା। ଆଚ୍ଛା। 50 ଟଙ୍କା ଲାଗବା। 50 ଟଙ୍କା ଲାଗବା। ଆର୍ 3000 ଉପରକେ ନେଲେ ଶିପିଂ ନାଇଁ ଲାଗେ। ନାଇଁ ଲାଗେ। ଆଚ୍ଛା, ଠିକ୍, ଠିକ୍। ବହୁତ ବହୁତ ଧନ୍ୟବାଦ। ଭଲ୍ ବଢ଼ିଆ ହିସାବେ ଆମକୁ ବୁଝାଲେ। ଦେଖୁନ୍, ଲାଇଟ୍ କଲର କଲେକ୍ସନ। ଆଚ୍ଛା, ଇଟା ରହେବା ରେଟ୍? ଇଟା 2400 ପଡବା। 2400 ଟଙ୍କା। ତ ଆପଣଙ୍କର ଡାଉଟ୍ କ୍ଲିୟର ହେଇଗଲା। ଯଦି ଆପଣମାନେ 3000 ଭିତରେ ପରଚେସ୍ କରୁଛନ୍, ତ ଆପଣମାନଙ୍କୁ ଓଡ଼ିଶା ଭିତରେ ମାତ୍ର 50 ଟଙ୍କା ଲାଗବା। ଆଉ 3000 ଉପରେ ଯଦି ସପିଂ କରବେ, ତ ଆପଣମାନଙ୍କୁ କିଛି ପଇସା ନାଇଁ ଲାଗେ। ଯେନ୍ ଶାଢ଼ୀ ଦାମ ଥିବା, ହେ ଶାଢ଼ୀ ଦାମରେ ଆପଣଙ୍କର ଘରକେ ପହଞ୍ଚି ଯିବା। ବାକି ନାନୀ, ଓଡ଼ିଶା ଭିତରେ କେତେ ଦିନ ଭିତରେ ଘରକେ ପହଞ୍ଚି ଯିବା ଶାଢ଼ୀ ବାଇ ପୋଷ୍ଟ? 3-4 ଦିନ ଲାଗି ଯାଏସି। ଆଚ୍ଛା, ଯଦି କିଛି ସ୍ପିଡ ପୋଷ୍ଟ ହିଁ କରାହେସି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ମଝିରେ କହେସନ୍ କି ନାଇଁ, ବେଶୀ ଦିନ ଲାଗି ଯାଉଛେ, ତ ସେଟା କାଏଁ ଲାଗି ଏନ୍ତା ହେସି? ଛୁଟି ଥିସି। ହଁ, ସରକାରୀ ଛୁଟି। ବେଲେ ହେତି ଲାଗି ହେଇଯାଏସି। ଟିକେ ଦିନେ ଇଆଡ଼େ ସିଆଡ଼େ ହେଇଯାଏସି ନାଇଁ କେଁ? ଇଆଡ଼େ ହେଇଯାଏସି। ତ ଇ ଶାଢ଼ୀ ଆପଣମାନେ ଦେଖିଲେ, ଇତାର ଦାମ କହେଲେ କେନ୍ତା? ଇଟା 2400 ପଡ଼ବା। 2400 ଟଙ୍କା। ତ ଭିଡିଓ ଥି ବନିଥୁନ୍, ଆପଣଙ୍କୁ ସବୁ ତଥ୍ୟ ଦିଆଯିବା, ଆପଣମାନେ ସହଜେ ପରଚେସ୍ କରିପାରବେ ଘରେ ବସିକିରି। ଆଚ୍ଛା, ଇଟା ମୁହଁ ସାଇଡ୍ ଦେଖିଲେ, ମୁଇଁ ଆପଣଙ୍କୁ ବଡି ସାଇଡ୍ ଦେଖଉଛେଁ। ବହୁତ ସୁନ୍ଦର କଲେକ୍ସନ, ରାମା ଗ୍ରୀନ୍ କଲେକ୍ସନ, ନାଇଁ ନାନୀ? ହଁ। ଆର୍ ବୁନେଇ ବି ଦେଖୁନ୍, ଆପଣମାନେ ସାନ୍ ଶାଢ଼ୀ କହୁଥିବେ, ମାନେ କମ୍ ଦାମ ବାଲା ଶାଢ଼ୀ କହୁଥିବେ, ଦେଖୁନ୍, ବୁନେଇ ବି ଦେଖୁନ୍, ବିଲକୁଲ ବି ହାଲକା ଫୁଲକା ନାଇଁ, ପୁରା ଠେସି ଠେସି ବୁନିଛନ୍। ଆର୍ ନାନୀ, ଇଟା କେତେ କହୁଛନ୍? ଇଟା ବି ମାତ୍ର 2400 ପଡ଼ବା। ଆଚ୍ଛା, 2400 କି 2600? 2400। ଆଚ୍ଛା, ଆର୍ ଟିକେ ଶୁନବାର୍ ଥି ଅସୁବିଧା ହେଲା, ଇଟା 2400 ପଡ଼ବା, ଠିକ୍। ଦେଖୁନ୍, ଆରେ ୱାହ, ସଲିଡ୍ ସଲିଡ୍ କଲେକ୍ସନ ମାନେ। ନାନୀ, ଇ ସବୁ ଯାହା ଦେଖୁଛନ୍ ପୁରା ନୂଆ ହେ। ପୁରା ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। ଦେଖୁନ୍, ଗଲା ଥର ଆପଣମାନେ ଯାହା ଦେଖିଥିଲେ, ଇ ଭିତରେ ଗୁଟେ ବି ହେ କଲେକ୍ସନ ନାଇଁ ନ, ସବୁ ସୋଲ୍ଡ ଆଉଟ୍ ହେଇ ସାରିଛେ। ଇଟା ସବୁ ନୂଆ କଲେକ୍ସନ ହେ। ଆଚ୍ଛା, ଇଟା କେତେ ରହେବା? ଇଟା 2500 ପଡ଼ବା। 2500 ଟଙ୍କା। ଠିକ୍। ଆର୍ ଗୁଟେ ଡିଜାଇନ ଦେଖୁନ୍, ନାନୀ ଘରେ ବହୁତ ସୁନ୍ଦର ଶାଢ଼ୀ ପ୍ରେଜେଣ୍ଟ ଇଟା କରିଛନ୍। ଦେଖୁନ୍, କୁମ୍ଭ ଡିଜାଇନ ପଡ଼ିଛେ ଇ ଶାଢ଼ୀରେ, ଆର୍ ମୁହୁର କାମ ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ। ବହୁତ ସୁନ୍ଦର କାମ ହେଇଛେ, ବଡ଼ ଆଞ୍ଚଲେ ବାନ୍ଧ ବଢ଼ିଆ ପଡ଼ିଛେ। ଦେଖୁନ୍, ଆପଣମାନଙ୍କୁ କମ୍ପ୍ୟୁଟର ଡିଜାଇନ ନୁହେଁ ଇଟା, କମ୍ପ୍ୟୁଟର ଡିଜାଇନ ନୁହେଁ। ଆଚ୍ଛା, ଇଟା କେତେ ଲଗାବେ? ଇଟା ମାତ୍ର 2500। 2500 ଟଙ୍କା। ତ ଭିଡିଓରେ ବନେଇଥୁନ୍, ବହୁତ ଖାସ୍ ଖାସ୍ ଉଞ୍ଚା ଦାମ ତକ୍ ଶାଢ଼ୀ ମାନେ ଦେଖାଯିବା, 8000, 10,000 ବାଲା ଶାଢ଼ୀ। ଭିଡିଓ ଥି ଖାଲି ଆପଣମାନେ ବନେଇଥୁନ୍। ଦେଖୁନ୍, ଇତାର ବଡି ସାଇଡ୍, ଆରେ ୱାହ, ବହୁତ ବଢ଼ିଆ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ। ରାମା ଗ୍ରୀନ୍ କଲେକ୍ସନ ନାଇଁ? ବହୁତ ଡିମାଣ୍ଡ ଅଛି। ଏବେ ବି ଇତାର ମାନେ ଲୋକର ନିଶା ଉତରିବାର ନାଇଁ ବଲ। ରାମା ଗ୍ରୀନ୍ ଆଉ ଇତାର ଡିଜାଇନଟା ସବୁ ପୁରା ପୁରା 3D, ପୁରା 3D କାମ। ଇଟା ସବୁ ଏକଦମ ଫୁଲ୍ ଡିଜାଇନ ମାନେ ନାଇଁ? ହଁ, ହଁ। ଆଚ୍ଛା, କେତେ କହୁଛନ୍ ଏଇଟା? ଏଟା ମାତ୍ର 2800। 2800 ଟଙ୍କା। ଦେଖମା, ଆର୍ ଗୁଟେ 3D collection ଦେଖୁନ୍। ଦେଖି ପାରୁଛନ୍, ଆରାମ ସେ ସମସ୍ତେ ଘିନି ପାରବେ। ଆପଣମାନେ କମେଣ୍ଟ କରସନ୍ କି ଭାଇ ଟିକେ କମ୍ ଦାମରେ ଆନୁନ୍, ଯେନ୍ତା ସମସ୍ତେ ଘିନି ପାରବେ। ଦେଖୁନ୍, ସମସ୍ତେ ଘିନବେ। ଦେଖି ପାରୁଛନ୍, ଶାଢ଼ୀ ଯେନ୍ତା ହେଇଛେ, ସମସ୍ତେ ଘିନବେ ଆର୍ ସମସ୍ତେ ବ୍ୟବହାର କରବେ। ଆସୁନ୍ ଦଶହରା ଲାଗି ସପିଂ କରି ନାନୀଙ୍କ ଘରକେ। ତ ଇ ସବୁ କଲେକ୍ସନ ନାନୀ ଗିଫ୍ଟ ଦେବା ଲାଗି ବଢ଼ିଆ ରହେବା ତ? ବଢ଼ିଆ ରହେବା। ବଢ଼ିଆ ରହେବା ନା? କ୍ୱାଲିଟି ବି ବଢ଼ିଆ ରହେସି। ବଢ଼ିଆ, ବଢ଼ିଆ। ତ ଆମକୁ ଇଟା କେତେ ଲଗାବେ? ଏଟା ବି 2800 ପଡ଼ବା। ମାତ୍ର 2800 ନାନୀ? 2800। ସତେ? ଫେର୍ ପଛେ ଦାମ ନାଇଁ ବଢ଼େ ତ? ନାଇଁ, ନାଇଁ। ଠିକ୍, ଠିକ୍। ତ ଇଟା 2800 ରହେବା। ଦେଖୁନ୍, ଇ ଡିଜାଇନର ଶାଢ଼ୀ ତ ଯେତ୍କି କଲର ଭେରାଇଟି ମାନେ ଆସୁଛେ, କହେଲେ ମୁସ୍କିଲ ହେ। ନାନୀ, ଇ ଡିଜାଇନରେ ଆଉ କେତେ କଲର ଶାଢ଼ୀ ମାନେ ମିଲିଯିବା? ଇତାର ଆଉ ଗୁଟେ ମେହେନ୍ଦି ଆଏସି। ବର୍ତ୍ତମାନ ଅଛେ କି କେନ୍ତା? ଇହାଦେ ତ ଅନା ହେଇଥିଲା ଭିଡିଓ ବନାବାର ଲାଗି, ଷ୍ଟକ୍ ଆଉଟ୍ ହେଇଯାଇଛେ, ନାଇଁ ତ। ବିକ୍ରି ହେଇଗଲା ନ? ହଁ। ଆରେ ଭାଇ। ଚାଲ, ବଡି ସାଇଡ୍ ଟିକେ ଆର୍ ଥରେ ଉଲ୍ଟେଇ ଦେବେ, ପୁରା ଫୁଲ୍ ସ୍କ୍ରିନରେ ଦେଖମା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। କଲା, ଗୁରା, ସାଁවଲା ଯେନ୍ତା ବି ହେଇଥାଉନ୍, ସମସ୍ତଙ୍କୁ ସୁନ୍ଦର ଲାଗ୍ବା। ଆରେ ୱାହ, ଏଥି ବ୍ଲାଉଜ ପିସ୍ ବି ରହୁଛେ। ହଁ। ନାନୀ, ଏଟା କେତେ କହୁଛନ୍? ଏଟା 3300 ପଡ଼ବା। 3300। ହଁ। ଦେଖୁନ୍, 3300 ରହେବା। ଆର୍ ଦେଖୁନ୍, ଆର୍ ଗୁଟେ ଶାଢ଼ୀ। ଆରେ ୱାହ, ସବୁ ଫାଇନ୍ ସୂତା କଲେକ୍ସନ। ମୁହଁଟା ପୁରାପୁରି ଅଲଗ ରହୁଛେ। ହଁ। ପୁରା ଅଲଗ ରହୁଛେ। ହଁ। ଦେଖୁନ୍, ଆରେ ୱାହ, କାମ ଦେଖି ପାରୁଛନ୍ ଆପଣମାନକୁ। ଇ ଶାଢ଼ୀ ମହଙ୍ଗା ମହଙ୍ଗା ଶାଢ଼ୀ ବି ନାଇଁ ପାରେ। ଦେଖୁନ୍, କେନ୍ତା କାମ ହେଇଛେ, ମହଙ୍ଗା ଶାଢ଼ୀ ନାଇଁ ପାରେ। ଆର୍ କେତେ ଲଗାବେ? ଏଟା 3300 ପଡ଼ବା। ମାତ୍ର 3300 ଟଙ୍କା। ଡିଜାଇନ ଆପଣମାନେ ଦେଖୁନ୍, ସମ୍ବଲପୁରୀ ଡିଜାଇନ, ଏଟା ପେପର ଡିଜାଇନ ଆସୁଛେ ନାଇଁ? ଇଥି ଟିକେ ମିଲନ ସପ୍ଟା ରହୁଛେ। ଦେଖୁନ୍, ଇଥି କାଣା ସେ ମାନେ ଚକ୍ରି ଚକ୍ରି ଲେଖେନ୍ ଡିଜାଇନ ହେଇଛେ। ଏଟା ଆଞ୍ଚଲ ସାଇଡ୍ ହେ। ଏଟା ଆଞ୍ଚଲ ହେ। ଆରେ ୱାହ, ଆରେ ରେ ରେ, ଦେଖୁନ୍ ଡିଜାଇନ, ଡିଜାଇନ ଦେଖୁନ୍। ତ ଇତାର ଇଥି ବି ମୁହଁ ଥି ବ୍ଲାଉଜ ପିସ୍ ଅଛେ ନାଇଁ କେଁ? ଆଚ୍ଛା, ଇଟା କେତେ ତକ୍ ଆସବା? ଏଟା ମାତ୍ର 3000 ପଡ଼ବା। ଦେଖୁନ୍, ଆପଣମାନେ ଆସବେ, 3000 ଟଙ୍କାରେ ପାଇଯିବେ। ଆପଣମାନେ କମେଣ୍ଟ କରୁଛନ୍ କି ଇ ସବୁ ଯେନ୍ ଦାମ ବତଉଛନ୍, ସତେ ଇ ଦାମରେ ମିଲୁଛେ? ବିଶ୍ୱାସ ନାଇଁ କରବାର୍। ଏଟା ପୁରା ସତେ ଇ ଦାମରେ ହିଁ ମିଲୁଛେ। ସତ୍ ହେ। ଠିକ୍। ତ ଆପଣମାନେ ଆସୁନ୍, ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସ୍କ୍ରିନଶଟ ରଖିକିରି ଆସୁନ୍, ଆପଣମାନେ ହେଇ ରେଟ୍ରେ ପାଇବେ। କେହେ ଆପଣ ଠକି ନାଇଁ ପାରନ୍। ଆରେ ରେ ରେ, ଦେଖୁନ୍, ଆପଣଙ୍କୁ 3D ହିସାବେ କାମ ମିଲୁଛେ, ଡିଜାଇନ ଯେନ୍ତା ହେଇଛେ ଆପଣମାନେ ଦେଖିପାରିଲେ। ଟିକେ ଡିଟେଲ ହିସାବେ ଦେଖାମି, ମାନେ ଆପଣମାନଙ୍କୁ ଲାଗ୍ବା ଗୁଟେ ବାଏର୍ ଭିତରେ ଆପଣମାନେ ଅଛନ୍। ଦେଖୁନ୍, ପୁରା ଫୁଲ୍ ପୁରା ଫୁଟି ଯାଇଛେ ଯେ ଫୁଟି ଯାଇଛେ, ପୁରା ଛାଇ ହେଇଛେ, ପୁରା 3D କାମ ହେ। ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରହୁଛେ। ଆର୍ ଇଟା ଆମକୁ କେତେ ଲଗାବେ? ଏଟା 3500 ପଡ଼ବା। 3500। ଦେଖୁନ୍, ବନେ ସୁନ୍ଦର କଲେକ୍ସନ ହେ, 3500। ଦେଖୁନ୍ ଭେରାଇଟି ସବୁ ଆପଣମାନେ ନାନୀକର ଘରୁ ପାଇବେ, ଯେନ୍ ଦାମ ବତାଉଛେ, ହେଇ ଦାମରେ ପାଇବେ। ଦେଖୁନ୍, କଲେକ୍ସନ ଦେଖି ପାରୁଛନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଏନ୍ତା ନାଇଁ ଯେ ଖାଲି ଜୁଆନ ଜୁଆନ ନାନୀ ବହେନ ମାନଙ୍କୁ ଇ ଭଲ୍ ଲାଗ୍ବା, ସମସ୍ତଙ୍କୁ ଭଲ୍ ଲାଗ୍ବା। ମା, ମଉସୀ, ବାଇ ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଆଚ୍ଛା, ଇଟା ରହେବା ରେଟ୍? ଏଟା ବି 3500 ପଡ଼ବା। ଦେଖୁନ୍, 3500 ଟଙ୍କାରେ ପାଇବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ, ଜଲଦି ଜଲଦି କମେଣ୍ଟ କରୁନ୍। କେନ୍ ଗାଁ ପଡ଼ା ସହର ନୁ ଦେଖୁଛନ୍, ଜଲଦି ଜଲଦି କମେଣ୍ଟ କରୁନ୍। ଭଲ୍ ଲାଗୁଛେ ଲାଇକ୍ କରୁନ୍, ଚ୍ୟାନେଲ ନୁ ଥି ନୂଆ ତ ସବସ୍କ୍ରାଇବ କରୁନ୍ ଜଲଦି ଜଲଦି ଫଟାଫଟ। ଏଟା ଥାନ କଲେକ୍ସନ। ଥାନ କଲେକ୍ସନ। ୱାଓ, ସ୍ୱସ୍ତିକ ଡିଜାଇନରେ ଆସୁଛେ ଥାନ କଲେକ୍ସନ। ଆଚ୍ଛା, ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବିନା ବ୍ଲାଉଜ ପିସ୍ ବାଲା। ଇଟା ବିନା ବ୍ଲାଉଜ ପିସ୍ ବାଲା ହେ। ଆଚ୍ଛା, ବ୍ଲାଉଜ ପିସ୍ ବାଲା ତ 3000 ଉପରେ ଆସୁଛେ, ଇଟା କେତେ ରହେବା? ଏଟା ମାତ୍ର 2200 ପଡ଼ବା। ମାତ୍ର 2200 ଟଙ୍କାରେ ଥାନ ଶାଢ଼ୀ। ହଁ। ଦେଖୁନ୍, ଏରିଆ ଥି ଚହଲ ମଚାଲା ନାନୀଙ୍କର କଲେକ୍ସନ, ମାତ୍ର 2200 ଟଙ୍କାରେ ଆସିଗଲା ଥାନ ଶାଢ଼ୀ। ଆରେ ରେ ରେ ରେ, କାମ ଦେଖୁନ୍ ଆପଣମାନେ, କାମ ଦେଖୁନ୍, ପୁରା ତୁଲା ଲେଖେଁ ପାଲିଶ ଲାଗୁଛେ। ଦେଖୁନ୍, ଆସୁନ୍ ମୋର୍ ଲେଖେଁ ଏନ୍ତା ଛୁଇଁକିରି ଦେଖୁନ୍ ଶାଢ଼ୀକେ, ଆପଣମାନେ ଶାଢ଼ୀର ବୁନେଇ କେନ୍ତା ଅଛେ ଜାନି ପାରବେ। ଦେଖୁନ୍ ପୁରା ଶାଢ଼ୀର କାମ। ଆଚ୍ଛା, ଇଟା କେତେ ତକ୍ ଆସବା? ବ୍ଲାଉଜ ପିସ୍ ଆସବା। ଇଥି ବ୍ଲାଉଜ ପିସ୍ ଆଏବା। ଆର୍ ଧଡ଼ି କାମ ଦେଖୁନ୍, କେତେ କହୁଛନ୍? ଏଟା ମାତ୍ର 3000 ପଡ଼ବା। 3000 ଟଙ୍କା। ତ ସମସ୍ତଙ୍କୁ ମୋର୍ ଅନୁରୋଧ ହେ, ରିକ୍ୱେଷ୍ଟ ହେ, ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନଶଟ ରଖୁନ୍, ନାଇଁ ହେଲେ ନାନୀ ଘରେ ଠକି ନେଲେ ଫେର୍ ମତେ ନାଇଁ କହେବେ। ନାନୀ? ଆମେ ତ ଠକା ଠକି କିଛି ନାଇଁ କରୁ, ଯେନ୍ଟା ଭିଡ଼ିଓରେ କହିଥିସୁଁ, ଘରକେ ଆଇଲେ ବି ସେ ରେଟ୍ରେ ନେସୁଁ। ଚାଲ ଠିକ୍। ତ ଆପଣମାନେ ଆସୁନ୍ ଅଚିନ୍ତା ହେଇକିରି, ଆପଣମାନେ ଖାଲି ସ୍କ୍ରିନଶଟ ରଖୁନ୍ ଯେ ନାନୀ ଘରକୁ ଯଦି ସ୍କ୍ରିନଶଟ ଦେଖେଇଦେବେ, ସାଙ୍ଗେ ସାଙ୍ଗେ ଦେଖୁନ୍ ହେତ୍କି ଥାପି ଭିତରୁ ଫସ୍ କରି କାଢ଼ିକିରି ଆପଣଙ୍କୁ ଦେଖେଇଦେବେ। ନାନୀ, ଠିକ୍ କହୁଛେଁ? ହଁ। ନାଇଁ ହେଲେ ଫେର୍ ଖୁଜବାକେ ପଡ଼ବା, ଆପଣମାନଙ୍କର ଟାଇମ୍ ବି ଲସ୍ ହେବା। ଆଚ୍ଛା, ଇଟା କେତେ କହୁଛନ୍? ଏଟା ବି 3000 ପଡ଼ବା। 3000 ଟଙ୍କା ପଡ଼ିଯିବା। ଆରେ ରେ ରେ, କଲେକ୍ସନ ଦେଖୁନ୍। ଇ ଶାଢ଼ୀ ବି ଗଲା ଭିଡ଼ିଓରେ ଡିମାଣ୍ଡ ଥିଲା। ଥିଲା। ଆଚ୍ଛା, ଇଥର ଇଟା ବି ଅନା ହେଇଥିଲା, ଇ ମାତ୍ର ଗୁଟେ ପିସ୍ ହିଁ ଅଛି। ଇଟା ଗୁଟେ ପିସ୍ ଅଛେ? ହଁ, ସରିଗଲାନ। ଆରେ ରେ ରେ, ଦେଖୁନ୍ ତ, ଇ ଡିମାଣ୍ଡିଂ କଲେକ୍ସନ ଟିକେ ଜହ ଆନବାର କଥା ନା? ଇଟା ଥିଲା, ଇଟାର ବ୍ଲୁ କଲର ଆସିଥିଲା। ଆଉ ସ୍କାଏ କଲର ଆସିଥିଲା। ଏନ୍ତା କରି ଚାର୍ ପିସ୍ ଆସିଥିଲା। ଚାର୍ ପିସ୍। ଗ୍ରୀନଟା ବାଚିଛେ। ଇ ଗୁଟେ ନ ଖାଲି ବାଚିଛେ। ହଁ। ଦେଖୁନ୍, କେନ୍ତା କଲେକ୍ସନ ଏ, ମାତ୍ର ଗୁଟେ ପିସ୍ ବଚିଛେ। ଆପଣମାନେ ଦେରି କରବେ ତ ଆଉ କିଏ ଘିନି ନେଇଯିବେ, ଫେର୍ ଆପଣମାନେ ଆଁ ଫାରି ଦେଖୁଥିବେ। ଦେଖୁନ୍ କଲେକ୍ସନ, ଜଲଦି ଜଲଦି ଦାମ କ୍ଲିୟର କରବେ। ଏଟା ମାତ୍ର 3500 ପଡ଼ବା। ଦେଖୁନ୍, 3500 ଟଙ୍କାରେ କଲେକ୍ସନ, ମହଙ୍ଗା ମହଙ୍ଗା ଶାଢ଼ୀ ହାର ମାନିଯିବା। ଆକ୍ଚୁଆଲି ନାନୀ, ଇଟା କାଣା ସେ ମୟୂରୀ ଦିହେଁ ଯେନ୍ କାମ ଥିସି ହେଟା ନା? ହଁ। ବଢ଼ିଆ, ବଢ଼ିଆ। ତାର ଲେନ୍ସ ଫାଲେ ଯେନ୍ ଡିଜାଇନ ଥିସି ନି କେଁ? ହଁ। ଠିକ୍, ଠିକ୍, ଠିକ୍। ଦେଖୁନ୍, ଆରେ ରେ, ଇ ଶାଢ଼ୀ ଟିକେ ଅଲଗ ଡିଜାଇନ ହିସାବେ ଆସିଛେ। ହଁ। ଟିକେ ଅଲଗ ହିସାବେ ଡିଜାଇନ ଆସିଛେ। ହଁ, ହଁ। ଦେଖୁନ୍, ଆପଣମାନେ ଦେଖିଲେ ସୋର୍ ପାଉଥିବେ ଇଟା। ଏଟା ଖାଲି ଟେରାକୋଟାରେ ଆସି, ଏଟା ଟିକେ ଡିଜାଇନ ଅଲଗା। ଟିକେ ଡିଜାଇନ ଅଲଗା ହେଇଛେ। ବାପରେ, ଇ ସବୁ ସୁନା ଡିଜାଇନ, ସୁନା କଲର ଥି ଡିଜାଇନ ହେଇଛେ ନାଇଁ? ହଁ, ପୁରା ଚମକୁଛେ, ପୁରା ଚକ୍ ଚକ୍ କରୁଛେ, ଦେଖି ପାରୁଛନ୍। ଦେଖୁନ୍, ସାଇନିଂ ଦେଖୁନ୍। ଆନି ମୁହଁଟା କେନ୍ତା କାମ ହେଇଛେ। ଆରେ, ଏକ ନମ୍ବର ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ପୁରା ଗର୍ଜିୟସ୍ କଲେକ୍ସନ ନାଇଁ? ହଁ। ଦେଖୁନ୍, ଆପଣମାନେ ଗାଁ ପଡ଼ା, ବଜାର ହାଟ, ଭୁଜି ଭାତି ପ୍ରୋଗ୍ରାମ ସବୁ ଜାଗାରେ ଆଟେଣ୍ଡ ହେଇପାରବେ ଇ ଶାଢ଼ୀ ପିନ୍ଧିକିରି। ଆର୍ ଇଟା କେତେ ଲଗାବେ? ଏଟା 4500 ପଡ଼ବା। ଦେଖୁନ୍, ଇ କଲେକ୍ସନ ଯଦି ଆପଣମାନେ ନେବେ, ତ ନାନୀ ଘରେ ଆପଣଙ୍କୁ 4500 ଟଙ୍କା ଲଗେଇଦେବେ, 4500 ଟଙ୍କା। ଦେଖୁନ୍। ଗୋଟେ ନୂଆ କଲେକ୍ସନ। ନୂଆ କଲେକ୍ସନ, ଲାଲରେ ଶାଗୁଆ। ବାପରେ, ବଢ଼େ ବଢ଼େ, ବଢ଼େ ବଢ଼େ ପ୍ୟାଟର୍ନ ପଡ଼ିଛେ। ଆଚ୍ଛା, ଇ ଡିଜାଇନ ମାନେ ସବୁ ସାଇନିଂ ହଉଛେ ନି? ହଁ, ନାନୀ, ସବୁ ସାଇନିଂ। ନାନୀ, ଟିକେ ସେ ଲହରୀ ଟିକେ ଲହରାବେ ତ। ଦେଖୁନ୍, କେନ୍ତା ସାଇନିଂ ହଉଛେ, ଦେଖି ପାରୁଛନ୍? ଆଚ୍ଛା, ଆଚ୍ଛା, ଆଚ୍ଛା। ଡିଜାଇନଟା ବି ହାଫ ହାଫରେ ଅଛି। ଆଚ୍ଛା, ମାନେ ଉପରେ ଗୁଟେ ଡିଜାଇନ ଆର୍ ତଲେ ଗୁଟେ ଡିଜାଇନ, ଗୁଟେ ହିସାବେ ଇଟା ହାଫ ହାଫ ହିସାବେ ଡିଜାଇନ ହେଇଛେ। ଠିକ୍, ବଢ଼ିଆ। ଆର୍ ମୁହଁଟା କେନ୍ତା ବାନ୍ଧ ପଡ଼ିଛେ? ଆରେ ବାପରେ, ବନେ ଚଉଡ଼ା ରହୁଛେ ତ। ଦେଖୁନ୍, ପୁରା ପର୍ଦା ଲେଖେ ଡିଜାଇନ ରହୁଛେ। ଆର୍ ଗୁଟେ ଚମକିଲା କଲେକ୍ସନ ଦେଖୁନ୍। ପାଟ ଧଡ଼ିରେ ଆସବା। ଇଟା ନାନୀ, ଇଟା ପାଟ ହେ? ହଁ, ପାଟ ଧଡ଼ି। ଆଚ୍ଛା, ପାଟ ହେ। ତ ଆପଣମାନେ ଆଜି ଭିଡିଓ ଦେଖି ପାରୁଛନ୍, ସବୁ ଭିଡିଓ ଟିକେ ଅଲଗ ହିସାବେ ପ୍ରେଜେଣ୍ଟ ହଉଥିବା। ମୁଇଁ ଆଜି ପୁରା ପାଖୁ ଦେଖୁଛେ, ପୁରା ସାଇନିଂ ରହୁଛେ ନାଇଁ? ହଁ। ପୁରା ସାଇନିଂ ରହୁଛେ। ପୁରା ଦିହି ସାରା ଏନ୍ତା ୱାର୍କ ରହେବା? ପୁରା ୱାର୍କ ଆସବା। ଦେଖୁନ୍, ସବୁଆଡ଼େ ଏନ୍ତେ ହିଁ ୱାର୍କ ରହେବା। ଆଚ୍ଛା, ମୁହୁର ବାନ୍ଧ ଆମେ ଦେଖିଦେମା, ଆଞ୍ଚଲ, ମୁହୁ ଆଞ୍ଚଲ ଯେନ୍ଟା କହିଲେ ବି ସମାନ ହେ। ଆରେ ୱା, ଗୁଟେ ହିସାବେ ପୁରା ମ୍ୟାଚିଂ କାମ। ମ୍ୟାଚିଂ ଅଛି। ଦେଖୁନ୍, ଇଟା ଡିଜାଇନ ଦେଖୁନ୍, ଆର୍ ଇ ଡିଜାଇନ ଦେଖୁନ୍, ସମାନ ହେ, ମାନେ ଖାଲି କଲର ଟିକେ ଅଲଗ ଅଲଗ ରହୁଛେ। ଏଟା ରେଡ୍ ଅଛି, ରେଡ୍ ଧଡ଼ି ମୁହଁରେ ଅଛି। କେତେ କହୁଛେ ନାନୀ? ଏଟା ବି 4800 ପଡ଼ବା। 4800 ଟଙ୍କାରେ ନାନୀ ଘରେ ଆପଣମାନଙ୍କର ହାତେ ହାତେ ବଢ଼େଇ ନେବେ। ଦେଖୁନ୍, ଏରେ ୱାହ, ନାନୀ, ଏଟା ଥାନ ଶାଢ଼ୀ ନୁହେଁ ତ ଏଟା? ନାଇଁ, ନାଇଁ, ଏଟା ମାଛ ଧଡ଼ିରେ ଅଛି। ଆଚ୍ଛା, ମାଛ ଧଡ଼ିରେ ଆସୁଛେ, ବାକି ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି। ବାକି ଦେଖୁନ୍, ଶାଢ଼ୀର କାମ ଦେଖୁନ୍, ପୁରାପୁରି ସେ ଥାନ ଶାଢ଼ୀ ଲେଖେ ଲାଗୁଛେ। ପୁରା ଭଲସେ ଦେଖୁନ୍, ଗୁଟେ ନୂଆ କଲେକ୍ସନ ନାନୀ ଘରେ ଏଟା ଆନିଛନ୍। ନାନୀ, ମତେ ତ ବହୁତ ବଢ଼ିଆ ଲାଗୁଛେ। ବାକି ଏଟା କେତେ ତକ୍ ପଡ଼ିଯିବା? ପୁରା ଫାଇନାଲ ଡିସକାଉଣ୍ଟ କରି କହୁନ୍, କେତେ କହୁଛନ୍? 5800 ପଡ଼ବା। ପୁରା ସଲିଡ 5800। ଏଟାର ଆଞ୍ଚଲ ଦେଖୁନ୍, ପୁରା ବଡ଼ ଶାଢ଼ୀର ଆଞ୍ଚଲ ଦେଇଛେ। ଯେ ନାନୀ, 5800 କହୁଛନ୍, ଟିକେ ଆମର ନୂଆ ୟୁଟ୍ୟୁବ ଫ୍ୟାମିଲି ସମସ୍ତଙ୍କ ଲାଗି ଟିକେ କିଛି କମ୍ କର, ଆଉ 200-400, 500। ପୁରା କମ୍ କରିକି ନା କୁହା ହେଇଛି। ଆର୍ 500 କମ୍ କର। ପୁରା କମ୍ କରା। 5800? ହଁ। ଠିକ୍, 5800 ଇତାର ଦାମ କ୍ଲିୟର ହେଲା। ତ ନାନୀ, ମୁଲାମୁଲି ହେସି କି ନାଇଁ? ଆମେ ତ ଜାନିଛୁ ଇଣ୍ଡିଆରେ ମୁଲାମୁଲି ଚଲସି। ନାଇଁ, ଆମେ ଏଇଟା କହିଦେଇଥିସୁଁ, ଡିସକାଉଣ୍ଟ କରି କରି ହିଁ କହିଥିସୁଁ। ଆଚ୍ଛା, ଏଇଟା ପୁରା ଫାଇନାଲ ଦାମ ହେ? ଫାଇନାଲ ଦାମ। ଆଚ୍ଛା, ଆଚ୍ଛା, ଠିକ୍। ତ ଦେଖୁନ୍। ନୂଆ କଲରଟିଏ। ଆରେ ବାପରେ, ଇଟା କାଣା ବ୍ୟାଟମ୍ୟାନ ନା କାଣା ଇଟା? କଟନ ପାଟ ହେଲେ କେନ୍ ସାଇନିଂ ଆସୁଛି। ଓହୋ, ଦେଖୁନ୍ ଇଟା। ହାତୀ ଅଛି, ଏଇଟା ମୟୂର ଅଛି। ଆରେ ବାହ, ଇଟା ଡବଲ ଏଲିଫେଣ୍ଟ। ହଁ। ଇଟା ଡବଲ ମୟୂରୀ। ହଁ। ପଦମ ଫୁଲ। ଦେଖୁନ୍ କାମ କେନ୍ତା ହେଇଛେ ନାନୀ। ଧଡ଼ି କାମରେ ବି ଲହରୀ ଡିଜାଇନ ହେଇଛେ। ଆଚ୍ଛା, ବାନ୍ଧ ମଧ୍ୟେ ଲହରୀ। ଇଟା ଡବଲ ଧଡ଼ି କ୍ୟାଟେଗୋରୀ ଯିବା ନା? ହଁ, ଡବଲ ଧଡ଼ି ହିଁ ଆଏ। ଡବଲ ଧଡ଼ି ହିଁ ଆଏ। ଆଚ୍ଛା, ଆଚ୍ଛା, ଗୁଟେ ନୂଆ ଭେରାଇଟି ଦେଖାଲେ ପୁରା। ଆଞ୍ଚଲ ଦେଖୁନ୍, କେନ୍ତା ଅଛି। ପାଟ ଶାଢ଼ୀ ହାର ମାନି ଯିବା। ଦେଖୁନ୍, ପାଟ ଶାଢ଼ୀ ହାର ମାନି ଯିବା। ନାନୀ, ପୁରା ସୂତା ହେ କି ଯୋଡ଼ି ଯୋଡ଼ା ମିକ୍ସ ଅଛେ ଏଥି? ନାଇଁ, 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 ପୁରା ସୂତା। ପୁରା ସୂତା। ଦେଖୁନ୍, ଆପଣମାନେ ଇତାର ସାଇନିଂ ଦେଖିକିରି ନାଇଁ ଭାବବେ ଯେ ଇଟା ଟିସୁ ଟୁସା କି ପାଟ ହେ କି କାଣା ହେ, ପୁରା ସୂତା ହେ। କେତେ କହୁଛେ ନାନୀ? ଏଟା ମାତ୍ର 6000 ପଡ଼ବା। 6000 ମିଲିଯିବା ନାଇଁ? ହଁ, ହଁ। ଦେଖୁନ୍ କଲେକ୍ସନ, ଇନ୍ତା ପୁରା ଡିଜାଇନ ରହେବା। ତ ଦେଖମା ଡବଲ ଧଡ଼ି କଲେକ୍ସନ ଆଉ କାଣା ଆସିଛେ। ଏଇଟା ଗୁଟେ ଦେଖୁନ୍, ଏଇ ଶାଢ଼ୀ ବି ବହୁତ ଡିମାଣ୍ଡ ଅଛି। ଆରେ ବାପରେ, ଧଡ଼ି ବାନ୍ଧ ମହେଦେ ମୟୂରୀ, ଆର୍ ବଡି ବାନ୍ଧ ମହେଦେ ବି ମୟୂରୀ। ହଁ, ଦେଖୁନ୍ କାମ କେନ୍ତା ହେଇଛେ। କେତେ ସାଇନିଂ ଆସୁଛେ। ଇ ଦୁହି କଲର ଲାଗି ଏନ୍ତା ଲାଗ୍ସି ପୁରା ପାଟ ଶାଢ଼ୀ ଲେଖେ। ଦେଖୁନ୍, ବାକି ଇଟା ପାଟ ନୁହେଁ, ପିଓର ସୂତା, ପିଓର ସୂତା ଶାଢ଼ୀ କଲେକ୍ସନ ହେ। ଦେଖୁନ୍ ଭେରାଇଟି, ଇ ସବୁ ଆପଣମାନେ ନାନୀଙ୍କର ଘରୁ ପାଇବେ ପୁରା ଶସ୍ତାନୁ ବି ଶସ୍ତା ଦାମରେ। ନାନୀ, ଜଲଦି ଦାମ କ୍ଲିୟର କରିଦେବେ। ଏଟା 6000 ପଡ଼ବା। 6000। ଦେଖୁନ୍, ଆପଣମାନେ ଦେଖିଲେ ଭାବୁଥିବେ ନାନୀ ଘରେ ଇଟା ଠକୁଛନ୍, ବାକି କିଛି ଠକାମଡ଼ା ନୁହେଁ। ଯେନ୍ ଦାମ ବତା ହଉଛେ, ହେଇ ଦାମରେ ହିଁ ଆପଣମାନେ ପାଇବେ। ଦେଖୁନ୍, ୱାର୍କ ମାନେ କେତେ ସଫା ହେଇଛେ, ଦେଖି ପାରୁଛନ୍। ବୁନେଇ ଆପଣମାନେ ଦେଖୁନ୍, ବିଲକୁଲ ବି ଜାଲି ଜାଲି ନାଇନ, ଆଉ ବୁନେଇ ବି ଦେଖୁନ୍ କେତେ କ୍ଲିୟର ହେଇଛେ। ଇ ସବୁ ହେଇ ସମାନ ଦାମ ନାନୀ? ହଁ, ଏଟା 6000। ଦେଖୁନ୍, ଆପଣମାନେ ଦୁସରା ଠାନୁ ନେବେ, ଉଁଚା ଦାମ ଆପଣମାନଙ୍କୁ ପଡ଼ିଯିବା। ଇ ଦାମରେ ତ ବିଲକୁଲ ମିଲେ ନାଇଁ। ଦେଖୁନ୍, ସବୁ ଦେଖୁନ୍ କେତେ ସଫା ସଫା ୱାର୍କ ହେଇଛେ। ଇଥୁ ଆପଣମାନେ ଜାନି ପାରବେ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ବାକି ନାନୀ ଘରେ ଆପଣମାନଙ୍କୁ ସମସ୍ତଙ୍କୁ ଗୁଟେ ରେଟ୍‌ରେ ହିଁ ଦଉଛନ୍ 6000 ଟଙ୍କାରେ। ଲାଭ ଉଠଉନ୍ ଆପଣମାନେ, ଇ ସମୟରେ ଲାଭ ନାଇଁ ଉଠାବେ ତ ଆଉ ଗଲା, ଆର୍ ନାଇଁ ମିଲେ। ଇରେ ବାଃ, ଡିଜାଇନ ଦେଖୁନ୍ କେତେ କ୍ଲିୟର କ୍ଲିୟର ହେଇଛେ। ନାନୀ, ପକ୍କା ମୋର୍ ଗ୍ୟାରେଣ୍ଟି ହେ, ଇ ଶାଢ଼ୀ 6000 ଟଙ୍କାରେ ବିଲକୁଲ ବି ନାଇଁ ଆସେ। ନାଇଁ, ନାଇଁ, ସବୁ ଚଉଡ଼ା ବର୍ଡର 6000 ପଡ଼ବା। ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀ ହେଇ 6000 ରେଞ୍ଜରେ ହିଁ ମିଲବା। ତ ଏଥର ଇ ଶାଢ଼ୀ ତ ଟିକେ କଷ୍ଟ ପଡ଼ବା ପକ୍କା, କାହେନା ଯେ ତଲ୍ ଉପର ଦେଖୁନ୍ ଧଡ଼ି ବାନ୍ଧ ମଧ୍ୟେ ରହୁଛେ ମିଲନ ସପ୍ଟା। ଦେଖୁନ୍, ଇ ଜିନିଷଟା ଟିକେ କଷ୍ଟଲି ହେ, କାହେନା ଯେ ଇ କାମଟା ବହୁତ ମେହନତର କାମ ହେ, ଟିକେ ଟାଇମ୍ ଟେକିଂ ରହେସି। ଆର୍ ଦେଖୁନ୍ ଡିଜାଇନ, ପୁରା ପେପର ଡିଜାଇନ ରହୁଛେ ବଡି ସାରା। ଆରେ ବାଃ, ମୟୂରୀ ଆଁଚଲ୍ ଏ। ଦେଖୁନ୍ କେତେ ଡିଟେଲରେ ୱାର୍କ ହେଇଛେ। ଏତ୍କି ଡିଜାଇନ ଦେବାଟା ସହଜ ନୁହେଁ, ସେ ସବୁ ବୁନକର ଆଜ୍ଞାକର ମେହନତ ଆଉ ଟ୍ୟାଲେଣ୍ଟ ହେ। କେତେ କହୁଛନ୍? ଇଟା 7200। ଫାଇନାଲ? ହଁ। 7200? ହଁ। ଚଲୋ ଠିକ୍, 7200 ଇତାର ରେଞ୍ଜ ଅଛେ। ଭିଡିଓର ଲାଷ୍ଟ ତକ୍ ବନିଥଉନ୍, ବହୁତ କିଛି ଖାସ୍ ଖାସ୍ କଟନ ପାଟ ଆସିଛେ, ଆପଣମାନେ ଦେଖିପାରବେ, ପାଇପାରବେ, ଘିନି ପାରବେ, ବ୍ୟବହାର କରିପାରବେ। ଦେଖୁନ୍ ପୁରା ଭଲ୍ ଭାବେ। ଆଗୋ, ଇଟା କେତେଟା ଧଡ଼ି ପଡ଼ିଛେ ନାନୀ ଇଟା? ଛଅ ଧଡ଼ି ଅଛି। ଛଅ ଧଡ଼ି ନାଇଁ? ହଁ। ଦେଖୁନ୍, ବହୁତ ଚଲୁଛେ ଇହାଦେ ଛଅ ଧଡ଼ି, ଆଠ ଧଡ଼ି। ବେଶୀ ଚଲୁଛେ। ଇ କାଏଁ ବୋଲାନି? ଇ କଲର ବି ବହୁତ ଡିମାଣ୍ଡ। ଇ ରାମା ଗ୍ରୀନ ବୁଲୁ ତ? ହଁ। ଦେଖୁନ୍, ଯାହାକୁ ପଚର ରାମା ଗ୍ରୀନ, ଯାହାକୁ ପଚର ରାମା ଗ୍ରୀନ। ଦେଖି ପାରୁଛନ୍, ବ୍ଲାଉଜ ପିସ୍‌ରେ ଏନ୍ତା ହ୍ୟାଣ୍ଡରେ ଆପଣଙ୍କୁ ୱାର୍କ ମିଲବା। ଆର୍ କେତେ ତକ୍ ପଡ଼ବା? ଏଟା ମାତ୍ର 7500 ପଡ଼ବା। ଦେଖୁନ୍, ଇ ଶାଢ଼ୀ ଆପଣମାନେ 7000 ଟଙ୍କାରେ 7500। ପାଇଯିବେ। 7500, ସରି, 7500, 7500। ତ ନାନୀ, ଇ ବଡ଼ ଶାଢ଼ୀ ଘିନଲେ ଆମକୁ ଏକ୍ସଟ୍ରା ଶିପିଂ ଚାର୍ଜେସ୍ ନାଇଁ ଲାଗେ? ନାଇଁ ଲାଗେ। ପୁରା ଫ୍ରି ବାଟେ ଯିବା। ପୁରା ଫ୍ରି। ଠିକ୍, ଦେଖୁନ୍, ଆରେ ବାଃ, ଖାଲି ଶାଢ଼ୀ ଦାମ ଦେବାକେ ପଡ଼ବା ନାଇଁ? ହଁ। ଦେଖୁନ୍, ଖାଲି ଶାଢ଼ୀ ଦାମ ଦେବେ, ଆପଣଙ୍କର ଘରକେ ପହଞ୍ଚି ଯିବା ବାଇ ପୋଷ୍ଟ 3ରୁ 4 ଦିନ ଭିତରେ, ସେଟା ବି ନର୍ମାଲ ପୋଷ୍ଟ ନାଇଁ, ସ୍ପିଡ ପୋଷ୍ଟ ଦ୍ୱାରା ଯିବା। ଦେଖୁନ୍, କଲେକ୍ସନ୍ ସବୁ ଆପଣମାନେ ନାନୀକର ଘରୁ ଦେଖୁଛନ୍ ଲାଇଭ୍ ହିସାବେ। ଦେଖୁନ୍, ଯାହା ଦେଖୁଛନ୍ ପୁରା ଲାଇଭ୍ ହିସାବେ। ଆଁଚଲ୍ ଇଥର ନୂଆ ଡିଜାଇନ। ଆଚ୍ଛା, ଆଚ୍ଛା, ଦେଖୁନ୍, କାମ ଦେଖୁନ୍। ଆରେ ବାଃ, ଦେଖିଲେ? ଆଚ୍ଛା, ଇଟା କେତେ ତକ୍ ରହେବା ରେଟ୍? 7500 ପଡ଼ବା। 7500 ଟଙ୍କା। ତ ଇ ଥର ଯେନ୍ଟା ନୂଆ କଲେକ୍ସନ୍ ଆସିଛେ, ଇ ସବୁ ଖାଲି ଦେଖା ହଉଛେ, ବାକି ତ କଲେକ୍ସନ୍ ମାନେ ଷ୍ଟକ୍ ଅଛେ, ଆପଣମାନେ ଆସଲେ ପାଇପାରବେ। ଡିମାଣ୍ଡିଂ କଲେକ୍ସନ୍ ମାନେ ବି ରହୁଛେ, ଯେନ୍ତା କି ନାନୀ ଅଶ୍ବିନୀ, ଉତ୍କଳ ଲକ୍ଷ୍ମୀ, ବିଚିତ୍ରାପୁରୀ ସବୁ ମିଲବା? ହଁ, ସବୁ ମିଲବା। ସବୁ ମିଲବା ନା? ହଁ। ଦେଖୁନ୍, ଆରେ ରେ ରେ, କଲେକ୍ସନ୍ ଦେଖୁନ୍। ନାନୀ, ମୁଇଁ ଦାମ ନାଇଁ କହେ, ମୁଇଁ ଦାମ କହେଲେ ଆମର୍ ଭିଉଅର ମତେ ହୁଡ଼କିସନ୍। କିଏ ଜାନେ କାଁ ହେଲା ଯେ, ମୁଇଁ ନାଇଁ କହେ, ଶାଢ଼ୀ ଯେନ୍ ହିସାବେ ହେଇଛେ, ଆମେ ମୁହଁ ସାଇଡ୍ ଦେଖିଦେମା, ତାର୍ ବାଦେ ଇତାର ସଠିକ୍ ଦାମ ଜାନମା। ଓ ଭାଇ, ଆଁଚଲ୍ ଥି ଦେଖୁନ୍, ଇଟା ହାତୀ ରହୁଛେ, ଆଉ ଚରେଇ ମାନେ ରହୁଛନ୍, ହରିଣ ରହୁଛେ। ଇଟା ଗୁଟେ ବଢ଼େଇ ନି ବଢ଼େଇ, ଇଟା ଗୁଟେ କାଏଁ ବରଗଛ୍ ନା କାଏଁ ଗଛ୍ କିଏ ପୁରା ଛାଇ ହେଇଛେ ବାଦଲ ଲେଖେଁ। ଇଟା କେତେ କହୁଛନ୍? ଇଟା 8500 ପଡ଼ବା। ଦେଖୁନ୍, 8500, ଫୁଲ୍ ରେୟାର କଲେକ୍ସନ୍ ହେ। ଆପଣମାନେ ପହେଲା କଲ୍ କରବେ, ପହେଲା ମେସେଜ କରବେ କି ପହେଲା ଘରକେ ଆଇବେ, ତ ଇ କଲେକ୍ସନ୍ ପାଇପାରବେ, ନା ହେଲେ ଦୁସରା କିଏ ବୁହି ନେଇଯିବେ। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ୍। ପୁରା ନାନୀ ଘରେ ଷ୍ଟାର୍ଟିଂରୁ କ୍ୱାଲିଟି ମେଣ୍ଟେନ୍ କରୁଛନ୍, ଭେରାଇଟି ମେଣ୍ଟେନ୍ କରୁଛନ୍, ଖାସ୍ ଖାସ୍ ମାନେ କାଁ କହେସନ୍ ଯେ ନୂଆ ଭୁଆସେନ୍ ମାନକର୍ ଲାଗି ଯେନ୍ତା ଶାଢ଼ୀ ଭଲ୍ ଲାଗ୍ବା, ହେ ଟାଇପ୍‌ର ଶାଢ଼ୀ ମାନେ ଦେଖାସନ୍। ଦେଖୁନ୍, ନାନୀକର୍ ସେଟା କ୍ୱାଲିଟି ଏ, ପହଚାନ୍ ଏ, ନୂଆ ଭୁଆସେନ୍ କଲେକ୍ସନ୍ ଆନସନ୍ ଜହ। ଆଚ୍ଛା, ଇଟା କେତେ ରହେବା? ଇଟା ଦେଖୁନ୍। ଆରେ, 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 ଇଟା ତ ହାଲକା ଫୁଲକା କଲେକ୍ସନ୍ ନୁହେଁ ଇଟା। ଇଟା ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍‌ରେ ଦେଖୁନ୍ ୱାର୍କ ରହୁଛେ। ତ ଆମର୍ ଦର୍ଶକ ଫ୍ୟାମିଲି ଲାଗି ଇଟା କେତେ ରେଟ୍ ରହେବା? ମାତ୍ର 9200 ପଡ଼ବା। 9200। ନାନୀ, ସତ୍ କଥା ଯଦି ଆମେ କହେବେ, ତ 6 ମାସ ଆଗରୁ ମୋର୍ ଯାହା ସୋର୍ ଅଛେ, 10,500 ରହୁଥିଲା। ହଁ। ଖାସ୍ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ। ହଁ। ଆର୍ ଇହାଦେ ଦେଖୁନ୍, ଦାମ ବହୁତ ଗିରି ଯାଇଛେ, ତ ଶସ୍ତାରେ ରହୁଛେ। ଆର୍ କିଛି ରହେବା କଲେକ୍ସନ୍? ଆଉ ଗୁଟେ ଦେଖୁନ୍, କେନ୍ତା କଲେକ୍ସନ୍ ଆସିଛେ। ଆରେ ରେ ରେ, ଦେଖୁନ୍। କଲେକ୍ସନ୍। ନାନୀ, ଇ ଡିଜାଇନରେ ଦେଖେଇଥିଲେ, ଦେଖୁନ୍ କେତେ ଚଉଡ଼ା ଧଡ଼ି ଦେଖି ପାରୁଛନ୍। ମୋର୍ ଡିଜାଇନ ବି ଅଲଗା ଥିଲା, ଯେନ୍ଟା ଦେଖେଇଥିଲେ। ସେଟା ଅଲଗ ଥିଲା, ପୁରା ଅଲଗ ଥିଲା, ପୁରା ଅଲଗ ଥିଲା। ଦେଖୁନ୍, ଇଥର ଗୁଟେ ନୂଆ ହିସାବେ ଆନିଛନ୍। ସେଥର କେତେ ଦାମ ବତେଇଥିଲେ ମୋର୍ ସୋର୍ ଅଛେ, ବାକି ମୁଇଁ ନାଇଁ କହେ ବିଲକୁଲ। ନାନୀ ଘରେ ଆପଣଙ୍କୁ କ୍ଲିୟର କରବେ, ଇ ଶାଢ଼ୀ ଆପଣଙ୍କୁ କେତେ ଟଙ୍କାରେ ମିଲିଯିବା। ସେଟା ବହୁତ ଅଲଗା ଡିଜାଇନ ଥିଲା, ଏଇଟା ବହୁତ ଅଲଗା ଡିଜାଇନ। ବାକି ନାନୀ, ସେଟା କଲସିରେ ସେ ପତରରେ ଥିଲା, ଏଇଟା ଦେଖୁନ୍ ନର୍ତକୀରେ ଅଛି। ଆଚ୍ଛା, ଦେଖୁନ୍ ଏଇଟା ସେ ବକ୍ସ ବାଗି ଡିଜାଇନ ହେଇଛି ନି? ନର୍ତକୀ ହେଇକିନା ବକ୍ସ ଅଛି। ହେନୁ ବି ସେ ବୋଇତ ଉପରେ କେନ୍ତା ବସା ହେଇଛି। ବୋଇତ ଉପରେ ନର୍ତକୀ। ଦେଖି ପାରୁଛନ୍? ଏଇଟା ବହୁତ ଅଲଗା ଅଛି। ତ ନାନୀ, ମୁଇଁ ସେ ଶାଢ଼ୀର ଦାମ ବତାମି ପୁରୁଣା ଭିଡିଓର, ବୋଧେ 7500 ବତେଇଥିଲ। ହଁ। ବାକି, ଏଇଟା କେତେ ହେଭି କଲେକ୍ସନ, ଖାଲି ଦେଖୁନ୍। ମୋର ଅନ୍ଦାଜରୁ ବାହାରେ ନାନୀ, ମୋର ଅନ୍ଦାଜରୁ ବାହାରେ। ହଁ। କେତେ ରହେବା? ଏଇଟା ଦେଖି ସାରୁନ। ଆରେ ବାପରେ, ଆରେ ରେ ରେ ରେ, ଦେଖୁନ୍, ହାଲକା ଫୁଲକା କଲେକ୍ସନ ନୁହେଁ, ଇଥି ଫେର୍ ଏଡ୍ ହେଇଛେ ବ୍ଲାଉଜ ପିସ୍‌ରେ ୱାର୍କ। ବି କେତେ ଫାଇନ୍ ଆଉ କେତେ ବାନ୍ଧର କେନ୍ତା କ୍ୱାଲିଟି ଅଛି। ଦେଖୁନ୍, ତ ପୁରାପୁରି ହେଭି କଲେକ୍ସନ ହେ। ତ ଇହାଦେ ଆମେ ଦେଖମା କଟନ ପାଟ ଭେରାଇଟି, ଯେନ୍ଟା କି ନାନୀ ଘରେ ଭିଡିଓ ଷ୍ଟାର୍ଟିଂରେ ବତେଇଥିଲେ କି ସରପ୍ରାଇଜିଂ କଲେକ୍ସନ ମାନେ ରହେବା। ତ ଇଟା କଟନ ପାଟ ଭେରାଇଟି ହେ, ନାଇଁ? ହଁ। ଆଚ୍ଛା, ବଡି ସାଇଡ୍ ଦେଖିଦେମା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ନାନୀ। ମୋର୍ ହିସାବେ ତ କିହେ ବି କହି ନାଇଁ ପାରନ୍ ଇଟା କଟନ ପାଟ ହେ, ଯିଏ ବି ଦେଖିଲେ ଅରିଜିନାଲ ପାଟ ବଲବେ। ନାଇଁ, ଏଇଟା କଟନ ପାଟ। ଆଚ୍ଛା, କେତେ ରହେବା, କେତେ ରେଟ୍? ଏଇଟା ମାତ୍ର 6000 ପଡ଼ବା। 6000 ରେଞ୍ଜ ରହେବା। ତ ଆପଣମାନେ ଦେଖିଦଉନ୍, ଭେରାଇଟି ଦେଖୁନ୍, ଇଟା 6000 ରେଞ୍ଜରେ ଆସୁଛେ। ଇତାର ଫୁଲ୍ ଫଟୋ ମାଗବେ, ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଫୁଲ୍ ଫଟୋ ମିଲବା। ହେଇଯିବା ଭିଡିଓ ବୋଲି ସବୁ ଶାଢ଼ୀ ଖୋଲିକି। ଦେଖୁନ୍, ଦାମ କ୍ଲିୟର କରୁଥିବେ। ଏଇଟା 6000। ଇ ଶାଗୁଆଟା 6000। ଆର୍ ଇଟା? ଏଇଟା ବି 6000। ଇ ଡବଲ ବର୍ଡର ଯାହା ଦେଖା ହଉଛି ସବୁ 6000। ଆଚ୍ଛା, ଆଚ୍ଛା, ଦେଖୁନ୍, ଇଟା ବି ଆପଣମାନେ ପାଇବେ 6000 ଟଙ୍କାରେ। ହେଲେ କଟନ ପାଟ ଭିତରେ ଆର୍ ଗୁଟେ କଟନ ପାଟ ଅଛେ, ଯେନ୍ଟା କି ବହୁତ ଖାସ୍ ଅଛେ। ପୁରା ଲାଷ୍ଟରେ ଦେଖା। ଲାଷ୍ଟରେ ଦେଖା ହେବା। ଦେଖୁନ୍, ଇ ସବୁ ଆପଣମାନେ ସମାନ ରେଞ୍ଜରେ ପାଇବେ, 6000 ନାଇଁ, ନାଇଁ? ଠିକ୍ ତ? ଏଇଟା, ଇ ଯେନ୍ ତଲେ ଯାହା ଦେଖା ହେଇଛି ସବୁ 6000। ଇଟା ସବୁ 6000। ଆର୍ ଇହାଦେ ଯେନ୍ ଦେଖଉଛନ୍? ଏଇଟା 7000 ପଡ଼ବା। ମାଛ ଧଡ଼ି ଆଉ ଛଅ ଧଡ଼ି ପଡ଼ିଛେ, ନାଇଁ କେଁ? ହଁ। ଆଚ୍ଛା, 7000 ନା? ହଁ, 7000। ଦେଖୁନ୍, 7000 ରେଞ୍ଜରେ ଆପଣମାନେ ଇ ଶାଢ଼ୀଟା ପାଇଯିବେ। ତ ଭିଡିଓ ଲାଷ୍ଟ ତକ୍ ଦେଖୁନ୍, କଟନ ପାଟ ଭିତରେ ଆଉ ଗୁଟେ କଟନ ପାଟ ଅଛେ। ଏଇଟା ବି 7000। ଇଟା ବି ପଡ଼ବା 7000 ଟଙ୍କା। ବହୁତ ଖାସ୍ କଲେକ୍ସନ ଅଛେ। 7000। ଇଟା ବି ପଡ଼ବା 7000 ଟଙ୍କା। ଭିଡିଓର ଲାଷ୍ଟ ତକ୍ ଥିବେ ତ ଜାନି ପାରବେ। ଇଟା 7500। ଇଟା 7500। ଟିକେ ବେଶୀ କାମ ଅଛେ, ବାନ୍ଧର କାମ। ବେଶୀ କାମ, ବାନ୍ଧର କାମ ବେଶୀ ହେଇଛେ। ଆଚ୍ଛା। ଦେଖୁନ୍ ସେ ଶାଢ଼ୀ। ତ ଇଟା ସେ ଶାଢ଼ୀ ହେ ନା, ଟିକେ ପାଖୁ ଦୂରବୀନ ଲଗେଇକି ଦେଖେଇ ଦଉଛେ। ଦେଖୁନ୍ କଲେକ୍ସନ। ଓ ଭାଇ, ଦେଖୁନ୍। ନାନୀ, ସତେ ଇଟା କଟନ ପାଟ ତ? କଟନ ପାଟ। କଟନ ପାଟ ହେ। ଆଚ୍ଛା, ଆଚ୍ଛା। ଗ୍ଲେଜ୍ ଆସୁଛେ। ବାପରେ, ସୂର୍ଯ୍ୟ କିରଣ ବି ଶର୍ମି ଯିବା। ଦେଖୁନ୍, ଶାଢ଼ୀ ଯେନ୍ କିସମେ ଚକଚକ ହଉଛେ। ବହୁତ ଲାଇଟିଂ ହଉଛେ, ନାଇଁ? ହଁ। ତ ନାନୀ, ଗୁଟେ ହସି କଥା, ମଜାକିଆ କଥା କହେମି, ଖରାପ ନାଇଁ ଭାବେ କହେମି ତ? ବେଲେ ଇ ଶାଢ଼ୀ ଖାସ୍ କଲା ଲୋକକୁ ଭଲ୍ ଲାଗବା କି ଗୁରା ଲୋକକୁ ଭଲ୍ ଲାଗବା? ଇଟା ଯିଏ ପିନ୍ଧଲେ ବି ଭଲ୍ ଲାଗବା। ଆଚ୍ଛା, ଆମ ବାଇ ମାନକୁ ଭଲ୍ ଲାଗବା? ହଁ, ଯିଏ ପିନ୍ଧଲେ ବି ଭଲ୍। ଆଚ୍ଛା, ଯିଏ ପିନ୍ଧଲେ ଭଲ୍ ଲାଗବା ନା? ଆଜିକାଲି ତ ସଭେ ସବୁଟା ପିନ୍ଧୁଛନ୍। ଆଚ୍ଛା, ଆଚ୍ଛା। ଇତାର କଟନ ଶାଢ଼ୀ ବି ଦେଖା ହେଇଥିଲା। କଟନ ଶାଢ଼ୀ ବି ଦେଖା ହେଇଥିଲା। ତ ଇଟା ବ୍ଲାଉଜ ପିସ୍ ନର୍ମାଲ ରହେବା କି? ଆରେ ରେ ରେ ରେ, ଦେଖୁନ୍, ପୁରା ଏକ୍ସପେନ୍ସିଭ କଲେକ୍ସନ ହେ, ବ୍ଲାଉଜ ପିସ୍ ଥି ରହୁଛେ କାମ। ଦେଖଲେ ତ ନାନୀ, ଦାମ ଆମକୁ ପୁରା କ୍ଲିୟର ହିସାବେ କହ, ପଦେ ଥି ଗୁଟେ ଦାମ। ଏଇଟା ବି ପୁରା 9000 ପଡ଼ବା। 9000। ତ ଇ ଶାଢ଼ୀ ଆମକୁ କେତେ ପିସ୍ ଯୁଗେଇ ପାରବେ? ଇ ଶାଢ଼ୀ ତ ସତ୍ୟ ବଚନ। ଇଥର ପହେଲା ଗୁଟେ ପିସ୍ ଆସିଛେ। ହଁ। ଫିର୍ ଯେ ଅର୍ଡର କଲେ ଦେଖମା ମିଲବା ଯେ। ତାର ମାନେ ଏଇଟା ଗୁଟେ ପିସ୍ ଅଛେ। ହଁ। ଚଲୋ, ଠିକ୍। ତ ଭିଡିଓକେ ମୁଇଁ ଇନେ ୱେଟ୍ କରୁଛେ, ଆପଣମାନେ ଇ ଶାଢ଼ୀକେ ଭଲ୍ ଭାବେ ଦେଖଲେ, ଇତାର ଦାମ ଫାଇନାଲ ହେ 9000 ଟଙ୍କା। ତ ଆଜିର ଭିଡିଓରେ ବହୁତ ବଢ଼ିଆ ଲାଗଲା, ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖବାକେ ମିଲଲା। ତ ନାନୀ, କିଛି ଗୁଟେ କହୁନ୍, କାଣା କହବାକେ ଚାହୁଁଛନ୍? ଗଲା ଭିଡିଓ ତ ବହୁତ ବଢ଼ିଆ ଗଲା, ବହୁତ ବଢ଼ିଆ ରେସ୍ପନ୍ସ ମିଲଲା ମତେ। ଭିଡିଓ ତ ବହୁତ ବଢ଼ିଆ ହେଇଛେ, ଇଥର ବି ଭିଡିଓକେ ଦେଖୁନ୍, ହଁ। ଲାଷ୍ଟ ତକ୍ ଦେଖବେ ବେଲେ ସବୁ ଜାନି ପାରବେ ଶାଢ଼ୀ କେନ୍ତା ଅଛି ଯେ। ଚଲୋ ଫିର୍ ଠିକ୍ ହେ। ବେଲେ ନାନୀ, ଭିଡିଓକେ ମୁଇଁ ଏଣ୍ଡ କରମି? ହଁ। ବେଲେ ଏକା ସାଙ୍ଗେ ଭିଡିଓକେ ଏଣ୍ଡ କରମା। ଏକ, ଦୁଇ, ତିନ୍, ଜୁହାର, ନମସ୍କାର, ବାଏ ବାଏ।